ମା ସମଲେଇର ଗୁଟେ ବହନୀ, ମା ମେଟାକାନୀର ଦର୍ଶନ କରବାର୍ ଲାଗି ଆମେ ସମସ୍ତେ ଭୋର୍ ସକାଳୁ ଇଟା ବାହାରି ଗଲୁ। ଆର୍ ଡାଇକ୍‌ର ସୁନ୍ଦର ରୋଡ୍ ଦେଇକରି ସମ୍ବଲପୁର ସୋନପୁର ରୋଡ୍‌ର ନ୍ୟାଚୁରାଲ ଭ୍ୟୁର ଲୁତ୍ଫ ଉଠେଇକରି ଆମେ 1.5 ଘଣ୍ଟା ପରେ ସୋନପୁର ଜିଲ୍ଲାର ଦେବୀ ମା ମେଟାକାନୀର ଧାମ ନିକେ ପହଞ୍ଚି ଗଲୁ। ଆଉ ମନ୍ଦିରର ଦ୍ୱାରରେ ପାଦ ରଖବାରଟା ବେଲ୍ ଆମର ଅଶାନ୍ତ ମନ ବି ପୁରା ଶାନ୍ତ ହେଇଗଲା। ଆଉ ମାର ମନ୍ଦିରଟା ଗଛ ଲତାରେ ଯେନ୍ତା ଚାରିଆଡୁ ଘେରି ଅଛେ, ଦେଖବାର୍‌କେ ପୁରା ବହୁତ ସୁନ୍ଦର ଲାଗୁଥିଲା। ବୋଇଲେ ଆମେ ଖୁସ୍ ମନ୍ତେ ଭିତରକେ ପଲେଇ ଗନୁ। ଆଉ ଗେଟ୍‌ର ଷ୍ଟାର୍ଟିଂରୁ ହିଁ ସବୁ ପୂଜା ଦୁକାନ ମାନେ ଅଛେ, ତ ମାର ପୂଜା ପାଠ ଲାଗି ଆମେ କିଛିଟା ପୂଜା ସାମଗ୍ରୀ ମାନେ ଘିନି ପକାଲୁ ଆଉ ଆଗଦି ବଢ଼ଲୁ। ଆଉ ଟିକେ ଆଗଦି ବଢ଼ଲା ବାଦରେ ଇନେ ଯେନ୍ ବରଗଛଟା ଅଛେ, ଇନେ ଲୋକମାନେ ନିଜର ମାନସିକ ପୂର୍ତ୍ତି ଲାଗି ନଡ଼ିଆ ମାନେ ବାନ୍ଧସନ୍। ତ ଯେନ୍ ମାନେ ବାନ୍ଧବାର୍ କଥା ସେମାନେ ବାନ୍ଧି ଦେଲେ, ଆମେ ମାର ଦର୍ଶନ କରବାର୍ ଲାଗି ଭିତରକେ ଗଲୁ। ଲେକିନ୍ ଇନେ କ୍ୟାମେରା ଆଲାଉ ନି ଥାଇ ବେଲେ ଆମେ ଭିଡିଓଟା ବନେଇ ନି ପାରଲୁ। ଆଉ ଯେନ୍ତା ହିଁ ପୂଜା ପାଠ ସରଲା, ସେନୁ ଆମେ ସଭେ ବାହାରି କରି ମନ୍ଦିରର ସବୁ ସାଇଡ୍‌କେ ଟିକେ ଦେଖି ଦେଖଲୁ। ଲେକିନ୍ ମାର ମନ୍ଦିରଟା ଦେଖବାର୍ ଲାଗି ଅତି ସୁନ୍ଦର ଦିଶୁଥିଲା। ଆଉ ମନ୍ଦିରକେ ହିଁ ଦେଖିକରି ଆମର୍ ମନ ପୁରା ଭରିଗଲା। ଆଉ ସବୁନୁ ଭଲ୍ ତ ଏଇଟା ଲାଗଲା ଯେ ମନ୍ଦିର ପରିସରରେ ଥିବା ସବୁ ବରଗଛଙ୍କୁ ସମସ୍ତେ ବହୁତ ଆଦର ଭାବେ ପୂଜା କରସନ୍, ଯେନ୍ଟା କି ମନ୍ଦିରର ଶୋଭାକେ ଆହୁରି ହିଁ ବଢ଼େଇ ଦଉଛେ। ଆଉ ତାର୍ ସାଙ୍ଗେ ସାଙ୍ଗେ ନେଚରଟା ବି ଆମମାନଙ୍କର ସାଙ୍ଗେ ପୁରା ଯୁଡ଼ି ହେଇ ରହିଛେ। ଆଉ ଏଛେନ୍ ଯେନ୍ ଦେଖୁଥିବେ ବନ୍‌ଟା, ତାର୍ ଆଖେ ପାଖେ ବହୁତଟେ ବସବାର୍ ଲାଗି ଜାଗା ଅଛେ, ଲେକିନ୍ ତାର୍ ଆରେ ସାଇଡ୍‌ରେ ଗୁଟେ ସୁନ୍ଦରଟେ ପାର୍କ ଅଛେ, ଯେନେ କି ଆପଣମାନେ ନିଜର ଫ୍ୟାମିଲି ସାଙ୍ଗସାଥିମାନଙ୍କ ସାଙ୍ଗେ ରେଷ୍ଟ କରିପାରବେ। ତାରପରେ ଆମେ ସମସ୍ତେ ମନ୍ଦିର ସବୁ ସାଇଡ୍‌କେ ଦେଖିଦେଲା ପରେ ସମସ୍ତେ ଫେର୍ ବାହାରକେ ବାହାରି ପଲେଇ ଆସୁ। ଆଉ ମନ୍ଦିର ସାମ୍ନା ଗେଟ୍‌ରେ ଯେନ୍ ମା ମେଟାକାନୀର ଗୁଟେ ସୁନ୍ଦର ବୋର୍ଡଟେ ଲେଖା ହେଇଛେ, ସେଟା ତ କେହି ବି ଦେଖି ଆସବାର୍ କେ ନି ଭୁଲବେ। ଆଉ ଆମେ ବି ଇନେ ଟିକେ ଫଟୋ ହେଲା ପରେ ଫେର୍ ବାହାରକେ ବାହାରି ପଲେଇ ଆସୁ। ଆଉ ବାହାରୁ ଜଷ୍ଟ ଟିକେ ସାଇଡ୍ ହେଲା ପରେ ଇନେ ଯେନ୍ ସୁନ୍ଦର ସୁନ୍ଦର ବତକ ମାନେ ବନ୍ତରା ଥି ଚରୁସନ୍, ସେଟା ଦେଖବାର୍ କେ ବହୁତ ସୁନ୍ଦର ଲାଗ୍ସି। ତ ମୁଇଁ ବି ତାକର୍ ପାସ୍‌କେ ପଲେଇ ଆଏସି, କାଏଁଯେ କହିଲେ ଇମାନେ ପୁରା ଗୁଟେ ସାଙ୍ଗେ ହିଁ ଚାଲସନ୍, ତ ସେଟା ଦେଖବାର୍ କେ ବହୁତ ସୁନ୍ଦର ଲାଗ୍ସି। ତାରପରେ ମୁଇଁ ମା'କେ ଲାଷ୍ଟ ମୁଡ଼ିଆଟେ ମାରି ଦେସି, ଆଉ ଘରକେ ରିଟର୍ନ ହେଲେ ପଲେଇ ଆସୁ। ତ ସମସ୍ତଙ୍କୁ ଏତେ କହେମି ଯେ ଯେନ୍ମାନେ ବି ସୋନପୁର ନିକେ ଯାଉଛ କି ସୋନପୁର ପାସ୍‌କେ ନିକେ ଯାଉଛ, ତ ସେମାନେ ଜରୁର ମା ମେଟାକାନୀ ନିକେ ଦର୍ଶନ କରି ଆସବେ ବୋଲି ଆଶାଟେ ଅଛେ। ଜୟ ମା ମେଟାକାନୀ।